ହାଏ ଫ୍ରେଣ୍ଡସ୍, ଜୁହାର, ଜୟ ଜଗନ୍ନାଥ। ଇଟା ଦେଖ, ଆମର୍ ବାବୁ ଆଉ ଦୁହିଟା ବୁଲି ଯାଇଥିଲେ। ଆଉ ତାରପରେ ଇଟା ଆସଲେ ଆଉ କିଲ୍ଲାଲେ ଅଡ଼ କହିକିରି ଇଟା ଅଡ଼ାଲି। ଆଉ ଇଟା ଦୁହିଟା ଢୁକୁଛନ୍, ଇଟା ଛୋଟଟା, ସେଟା ବଡ଼ଟା। ଇଟା ଆସୁଛନ୍, ବାହାଦେ ବୁଲି ଯାଇଥିଲେ, ଯା ଟିକେ ବୁଲି ଆନବୁ, ମୁଇଁ ରନ୍ଧା ବଢ଼ା କରବି କହିଲି। ଆଉ ଇଟା ନେଇଥିଲା ବୁଲେଇ ଗଜେ। ତାପରେ ତାର୍ ହଷ୍ଟେଲ୍ ନୁ ପଲେଇ ଆଇଛେ ତ, ତାର୍ ଦେହେଁ ଭଲ୍ ନି ଥି, ଇଟା ଆନି ପକେଇଛୁଁ। ବେଲେ ଆସିଛେ ଇଟା। ଏତ୍କି ଜରଟେ ଧରିଥିଲା ଯେ, ତାର୍ ମ୍ୟାମ୍ କହେଲେ ଯେ, "ଏ ନୀତିଶ, ତୋର୍ ଗାର୍ଡିଆନ୍‌କେ ଫୋନ୍ କର୍, ଆଉ ଆସ୍‌ବେ ଯେ ନେଇଯିବେ, ଘରକେ ଯିବୁ" କହିକି କହେଲେ। ବେଲେ ସେ ମୋନେ ଚାପେ ଫୋନ୍ କରିଥିଲା, ତାର୍ପରେ ତାର୍ ବାପା ନୁ ଫେର୍ କଲେ ତାକର୍ ମ୍ୟାଡ଼ମ୍। ବେଲେ ଫେର୍ ତାର୍ ବାପା ସାଙ୍ଗେ ସାଙ୍ଗେ ଯେ ପାଏନ୍ ବର୍ଷୁଥାଏ କେତେନି କେତେ, ସେନୁ ଜଣେକେ କହେଲେ, ହେ ଦୁକାନେ ଯେନେ କାମ୍ କରସନ୍ ତାର୍ ବାପା ହମର୍, ତାହାକୁ କାର୍‌କେ କହେଲେ ଆଉ ସେଥି ଗଲେ ଆଉ ଆନଲେ ଆଉ ହେ ଦିନ ବାଟେ ନ ହସ୍ପିଟାଲ୍ ନେ ଦେଖାଲେ। ଆଉ ଦେଖେଇକିରି ଆସ୍‌ଲେ। ଇଟା ଦେଖ, ହମର୍ ବାବୁ କେନ୍ତା ଖେଲୁଛେ ଯେ, ପାଉଡର୍ ଗୁରାକେ ପକେଇ ଦେଇଛେ ଯେତେ, ଆଉ ମାଖୁଛେ ଇଟା ଉଣ୍ଡୁଛେ ସିନେ, ଆଉ ଖେଲୁଛେ। କି ବଦମାସ୍ ଯେ, କାଏଁ କହେବ ପରେ। ଗୁହେ ଗୁହେ। ଇଟା କେନ୍ତା କରୁଛେ ଦେଖ, ପୁରା ଯେତେ ପାଉଡର୍‌କେ ଖେପଲା ଯେ ତାର୍ ପାଉଡର୍ ବାଥେ ପାଉଡର୍ ଢାଲିଥିଲି ଆଉ କଜଲ୍ ଥିଲା। ତାକେ ଢାଲି ଦେଲା ଯେ ପୁରା ସବୁ ପଡ଼ିଦେଲା। ଇଟା ଆମର୍ ବଡ଼ ବାବୁ ଆସ୍ଲା ବେଲେ ଇଟା ମଙ୍ଗସପୁର ନେ ତ ଦେଖେଇଥିଲେ, ଆଏଲା ବେଲେ ବାଟେ ବେଲେ ଫେର୍ ଆମେ ଇଟା ଯାଉଛୁଁ ଦେଖେଇ ଯେ।